ସବକୁ ଜୁହାର। ଆଜି ହଉଛେ କୋଶଲ ମହାବନ୍ଦ, 18 ତାରିଖ, ନଭେମ୍ବର 18 ଆଜି। ଆଉ ଆଜି ହଉଛେ କୋଶଲ ମହାବନ୍ଦ। ଆଉ ମହାବନ୍ଦକେ ସଫଲ କରବାର୍ ଲାଗି ସମସ୍ତଙ୍କର ସହଯୋଗ ନିହାତି ଦରକାର। ଆପଣମାନେ ଗାଁ ନୁ ସହର ତକ୍ ନିହାତି ସପୋର୍ଟ କରବେ ପଶ୍ଚିମ ଓଡ଼ିଶାର ସବୁ ଲୋକ୍। ଆଉ ଆପଣମାନେ ଦେଖିପାରୁଥିବେ, ବର୍ତ୍ତମାନ ଷ୍ଟାର୍ଟ ହେଇଗଲାନ ରୁସୁଡ଼ା ଚୌକରେ। ବର୍ତ୍ତମାନ ଆର୍ କୌଣସି ଗାଡ଼ିକେ ନି ଛାଡ଼ବାର୍ ନ। ଦଉଥିଲେ ନେତା ମାନକୁ ନା? ଆଜ୍ଞା କହୁଥିଲେ। କଂଗ୍ରେସ ସବୁ ନେତା ଯଦି ଏକ ହେବେ, କୋଶଲ ରାଜ୍ୟ ହେବା। ଯେନ୍ତା ତେଲେଙ୍ଗାନା ହେଲା, ହେନ୍ତା ହେବା। ଆରେ ତମେ ଛେକବ, ଆମେ ଛେକମୁ ବୋଇଲେ ନି ହୁଏ, ଆମେ ପବ୍ଲିକ ରହିଲେ ନି ହୁଏ। ପବ୍ଲିକ ଆଜ୍ଞା, କେନ୍ତା ଭୋଟ ଦଉଛେ, ପବ୍ଲିକ ଦଉଛେ ଭୋଟ। ସବୁ ପାର୍ଟିର ନେତା ଯଦି ଏକ ହେବେ, ଓଡ଼ିଶାରେ ଯେତେଟା ଅଛନ୍, ଆମର ପଶ୍ଚିମ ଓଡ଼ିଶାର ଯେତେଟା ପାର୍ଟି ଅଛନ୍, ନାଇଁ, ଆଜ୍ଞା, ଠିକ୍ କହୁଛ। ପଶ୍ଚିମ ଓଡ଼ିଶାର ଯେତେ ନେତା ଅଛନ୍, ସବୁ ବାକି ସବୁବେଲେ ଯୁକ୍ତି କରବାଟା ଠିକ୍ ନାଇଁ ସେ ଆଜ୍ଞା। କୋଶଲ ରାଜ୍ୟ ହେବା। ବୁଝିଲେ କି ନି? କେବେ ନି। ସବୁ ଜାଗାରେ ବିଜେଡି କେତେ ଲଢ଼ବା ହୋ? ବିଜେଡି କେତେ ଲଢ଼ବା? ଆଜ୍ଞା, ସବୁ ନେତା ବିଜେଡି ଲାଇନ୍କେ ଧରିଛନ୍ ବୋଲି ଆପଣମାନେ ତଲେ ଅଛନ୍। ଇଟା ଆମର ଲାଗି ନି। ୟେସ୍। ହଁ। ସେଟା ତ ବୋଲଛେ। ଯଦି ନମିନେସନ କରବେ, ଗାଡ଼ି ଦୁଇଟା ଥି ଯେତା, ଗାଡ଼ି ଦୁଇଟା। କରା ହେବା। ଆରେ, ଇଲେକ୍ସନ ହୁଏ କରା ହେବା ଆଜ୍ଞା, ହେନ୍ତା ନି ଭାବୁନ୍। ଇଲେକ୍ସନଟା ବନ୍ଦ ହେବା, କୋଶଲ ରାଜ୍ୟ। କୋଶଲ ରାଜ୍ୟ ତ ଭଲ୍ ହେବା। ଆମର ଲାଗି। ଇଲେକ୍ସନ ସ୍ୱାର୍ଥ ଦେଖୁଛ ଆଜ୍ଞା। ସବୁ ଗାଁ ଭୋଟ ନେତାକେ ନିଜେ ଇଟା ସଚେତନ ହେବା ଉଚିତ ହେବା, ଜାଣିଛ କି ନାଇଁ? ଆଗ ଆପଣ ମାନେ ଆପଣ ହିଁ ପାରିଲେ ନା ଭାଇ। ମୁଇଁ ବୁଝି ପାରିଛି ଆଜ୍ଞା, ଆପଣ ମାନେ ନି ବୁଝି ପାରବା। ହେନ୍ତା ନି ବୁଝବା, ହେଥିଲାଗି ଲଢୁଛ। ହଁ। ଆଜ୍ଞା, ଆପଣ ବୟସରେ ବଡ଼, ଆପଣ ବିରୋଧ କାହିଁ କରୁଛନ୍? ପୁରା ବିରୋଧ ହଉଛେ। ନାଇଁ, ମୁଇଁ ଡିଷ୍ଟର୍ବ ନାଇଁ କରବା। ଯେନ୍ଟା କି ନେତା ସବୁ ଏକ ହେଲେ ଯେ ହେଇପାରବା। ତ କିଛି ପଜିଟିଭ ପଏଣ୍ଟ ତ। କେତେ ଦିନ ପରେ ଆପଣଙ୍କର କଳାହାଣ୍ଡି ମେଡିକାଲ କଲେଜ ହେଇଛି, ଜାଣି ପାରୁଛନ୍ ତ? ଜାଣୁଛେ। କାଏଁ ଲାଗି ଜାଣୁଛନ୍? ଆମର ନେତା ମାନେ। ବୋଇଲେ ସବୁ ନେତା ଗଲେ ଏନକେ। ପହଲା ନେତା କାଣା ବତଉଛନ୍? ଜୟ ଜୟ କୋଶଲ।